Hello friend, welcome to my channel ସମ୍ବଲପୁରିଆ ଛୁଆ ଡେଲି ଭ୍ଲଗ୍‌କେ। ଆଜି ମୁଇଁ ଛୁଆମାନଙ୍କର୍ ଲାଗି ଗୁଟେ ସିମ୍ପଲ୍ ହେଲ୍ଦି ନାସ୍ତା ବତାମି। ଛୁଆମାନକୁ ଦେଖଲେ ଭଲ୍ ବି ଲାଗ୍‌ବା ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍‌ବା। ତ ଆସୁନ୍ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବା ଆଗରୁ ଯଦି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନୁହେଁ କରନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ତ ଆସୁନ୍ ଷ୍ଟାର୍ଟ କର୍ମା। ତ ଏଥିର୍ ଲାଗି ଦରକାର 1 କପ୍ ଅଟା, ଅଧା ଗ୍ଲାସ୍ ଗୋରସ୍, ଟିକେ ସੌଁଫ, ଚିନି ଆଉ ଟିକେ ବାକି ନୁନ୍। ତ ଇନୁ ଗୁରସ୍‌କେ ଦେଇକରି ଆମେ ଇନୁ ଗୁଲେଇ ନେମା। ଏଇଟା ସବୁ ଦେଇକରି ଯେନ୍ତା କି ବ୍ୟାଟରର କନସିଷ୍ଟେନ୍ସି ହେବା, ସେତ୍କି ବତିରେ ଆମେ କର୍ମା। ଯଦି ଗୁରସ୍ କମ୍ ହେଇଗଲା, ଆମେ ସେଥିନ୍ ଆଉ ଟିକେ ପାଣି ବି ଆଡ଼୍ କରିପାର୍ମା। ପାଣି ଟିକେ ଆଡ଼୍ କରିକିନା ଯେନ୍ତା ଆମେ ଚକିଲ୍ ବନାସୁଁ, ଚକିଲ୍‌ରୁ ଆଉ ଟିକେ ମୋଟା ବ୍ୟାଟର୍ ବନାମା, ଯେନ୍ତା କି ମୋଟା କେକ୍ ବା ପ୍ୟାନ୍ କେକ୍ ହେଇଯିବା। ଆଉ ଛୁଆମାନଙ୍କର୍ ଆମେ ବେଶୀ ତେଲ୍ ୟୁଜ୍ ନା କରୁଁ, ସେଥିର୍ଲାଗି ମୁଇଁ ତେଲ୍‌ରେ ଟିକେ ଆଉ ଟିକେ ପାଏନ୍ ମିଶେଇକିରି ସେଟାକେ ଘାଣ୍ଟି ନେମି ବ୍ରସ୍‌ନୁ, ଆଉ ସେଟାକେ ୟୁଜ୍ କରମି। ଛୁଆମାନଙ୍କୁ ବେଶୀ ଅଏଲ୍ ନାଇଁ ଦେବାର୍ କଥା, ସେଥିର୍ଲାଗି। କମ୍ କମ୍। ବ୍ୟାଟର୍ ରେଡ଼ି ଇହାଦେ। 5 ମିନିଟ୍ ବି ହେଇଗଲା ଏଥିର୍ ଭିତରେ। ସେ ସੌଁଫ ବି ଟିକେ ଫୁଲି ଯାଇଥିବା। ଇଆଡ଼ୁ ମୁଇଁ ତାୱା ଗରମ କରି ନେଇଛେଁ। ତାୱାରେ ଆମେ ପାଏନ୍ ମିଶା ତେଲ୍‌କେ ଟିକେ ଘଷି ଦେମା, ବେଶୀ ବିଲକୁଲ ନାଇଁ ଦଉଁ, କାହେଲେ କି ଏଇଟା ଛୁଆମାନଙ୍କର ଲାଗି ଏ। ତାପରେ ଆମେ ଇନୁ ଦେମା ବ୍ୟାଟର୍‌କେ। ବେଶୀ ବଡ଼ ବଡ଼ ନାଇଁ ବନାଉ, ଛୋଟ ଛୋଟଟା ବନାମା, ଯେନ୍ତା କି ଛୁଆମାନଙ୍କୁ ଦେଖଲେ ଖାଇବାର୍ ଲାଗି ଇଣ୍ଟରେଷ୍ଟ ହେବା। ତାପରେ ଏଟାକେ ଆମେ 2 ମିନିଟ୍ ଯାଏ ଖାପିକିରି ଢାଙ୍କିକିନା କରିନେମା, ଯେନ୍ତା କି ଟିକେ ସିଝିଯିବା। ଦୁଇ ଆଡ଼ୁ ସେକିକିନା ତାହାକେ ଆମେ ଭଲ୍ କରି ସିଝାଲା ବାଗିର୍ କରିନେମା, ଆଉ ତାପରେ ଏଇଟାକେ ପ୍ଲେଟ୍‌କେ ବାହାର କରିନେମା। ଇ ପ୍ରୋସେସ୍‌ରେ ଆଉ ବି ଆମେ ବନାମା। ତ ଦେଖୁନ୍, ଏନ୍ତା କରି କରି ମୁଇଁ ଚାରିଟା ବନେଇ ନେଇଛେଁ। ଆଉ କେବେ କେନ୍ତା ଚକୋଲେଟ୍ ସିରପ୍ ଦେଲେ ଛୁଆମାନଙ୍କୁ ଭଲ୍ ଏ, ତ ଏଇଟା ଭଲ୍ ଦିଶବା କହିକିନା ଆଉ ଟେଷ୍ଟି ହେବା କହିକିନା ଇନୁ ଆମେ ଉପରେ ଚକୋଲେଟ୍ ସିରପ୍‌କେ ଡିଜାଇନ୍ କରିନେମା, ଯେନ୍ତା କି ଦେଖିଲେ ବି ଛୁଆମାନଙ୍କୁ ଇଣ୍ଟରେଷ୍ଟ ହେବା ଖାଇବାର୍ ଲାଗି। ପକାଲା ବେଲେ ନାଇଁ ଦେଖି ପାରିଲିନ। ଦେଖୁନ୍, ଦେଖବାର୍ ଲାଗି ଭଲ୍ ଆଉ ହେଲ୍ଦି ଆଉ ଖାଇବାର୍ ଲାଗି ବି ଟେଷ୍ଟି ଲାଗ୍‌ବା। ତ ଛୁଆମାନଙ୍କୁ ଏନ୍ତା ନାସ୍ତା ଆପଣ ଦେଇପାରବେ। I Hope video ଭଲ୍ ଲାଗିଥିବା, ରେସିପିଟି ବି ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନା ଭୁଲବେ, ଲାଇକ୍, ସେୟାର, କମେଣ୍ଟ କରବେ। Thank you.